ତ ରାମ ରାମ ମୋର୍ ଭାଇ ମାନେ, କେନ୍ତା ଅଛସ୍? ତ ଭଲ୍ ରହବ ବ୍ଲଗ୍ ଲଗେ। ତ ବେଶୀ ଦିନ ଭିଡ଼ିଓ ନା ଛାଡ଼ଲାର, ତ ଏଟା ଲାଗି ଗୋଟେ ଭିଡ଼ିଓ ଗୋଟେ ବନେଇ ଦେବା ବୋଲି। ତ ଆଇଲା ଦିନ ମିଶା ଭିଡ଼ିଓ ଛାଡ଼ି ନା ପାରତାରି। ମୋର୍ ନାଁ ସୁଭାଷ ଏସ୍କେ, ଆରି ଯେ କି ଆମର୍ ଗାଁ ହେଲାନି ନନ୍ଦପୁରା। ତ ଜାନି ରହେବାସ୍ କନ୍ କନ୍ ଦେଖଲା ଲୋକମନ୍। ତ ଆରି ଗୋଟେ ଯେନ୍ତି ଆଗେ ଯେନ୍ତି ମୋର୍ ଭିଡ଼ିଓ ମାନେ ଛାଡ଼ତେରି, ତ ଏନ୍ତି ଏବେ ବି ମୁଇଁ ଭିଡ଼ିଓ ଛାଡ଼ବିଛେ। ତ ମୋର୍ ଦେଖବା ଭାଇ ମାନେ ସବୁ ଲୋକ୍ ଲାଇକ୍ ସବସ୍କ୍ରାଇବ୍ କରା। ତ ଆଜି ଆମେ ଆଇଲୁଛେ ଯେ କି କହେବେ ତେଲେଙ୍ଗାନା ହାଇଦ୍ରାବାଦ। ହାଇଦ୍ରାବାଦ ଭିତରେ ଆଇଲୁଛେ, ତ ଆମେ ବି କାମ କରବା ଲୋକ୍ ହେ ଭାଇ ମାନେ। ତ ଆଗେ ଆମର୍ ରୁମ୍ ଦେଖି ଦିଆସ୍, ତାରପରେ ଯେ କି ବାହାରର ଦେଖେଇବା। ତ ଦେଖି ପାରୁଥିବ ଭାଇ ମାନେ, ଇଟା ଆମର୍ ହେଲାନି ଶୋଇବା ରୁମ୍, ଯେ କି କିଛି ବି ନାଇଁ, ଖାଲି ମସନି ଆର୍ ଏ ଶାଲ୍ ଦୁଇଟା, ଆର୍ ଇଟା ମାନେ ଆମର୍ ବ୍ୟାଗ୍ ମାନେ ଯେ କି ଛିରା ଫଟା ହେଇଗଲା ଅଛି। ଆର୍ ଇଟା ଦେଖବାସ୍ ପୁରା ରୁମ୍ ଖାଲି ଚାର୍ ବାଟେ ନାଇଁ କି ଟିନ୍ ଲାଗାଲା ଅଛି, ଯେ କି ଉପରେ ବି ଟିନ୍ ଲାଗାଲା ଅଛି, ଯେ କି ଇଟା ଖରା ହେଲେ ନାଇଁ କି ଭାଇ ପୁରା ଇତାନ ରହି ନାଇଁ ହେବାର୍। ଆରେ ଆମର୍ ଦୁଃଖର୍ କଥା ତ ଆର୍ କାଟେ ସାଙ୍ଗୁ। ତ ଏଇ ଫ୍ୟାନ୍ ବି ଆନଲୁଛେ, ଗରମ ଗରମ ଲାଗସି, କେତେ ବେଳେ ଗରମ ଗରମ ହବା ଯାଏସି। ଆରେ ଦେଖବା ଆସବେ, ଆମର୍ ଟେଙ୍ଗ ପିଲା ରୁମ୍ ତ ଟିକେ ପଟପଟା କାରୁ ଏବେ। ଇଲେ ଚପଲ ଅଛି, ଇଲେ କାଏ କାଏଟା ଅଛି, ତ ଆଛେ ବେ। କେତେକ ଜିନିଷ କରିବା ଲାଗି ଅଛି, ମାଚିସ୍ ଗୋଟେ ଚାର୍ ପାଞ୍ଚଟା ଧରିକିନା ଆଇଲେଛେ। ତ ଏବେ ଦେଖବା ବାହାରର ନଜାରା କେନ୍ତା। ଭିତରେ ଏଟା ତ ଦେଖି ସାରଲିଛେ, ଆର୍ କେତେଟା ରୁମ୍ ବାକି ଅଛି ମୋର୍ ଭାଇ ମାନେ, ଯେ କି ବାହାରର ନଜାରା ହେଲେ ମିଶା ଦେଖିଦେବା, ବାହାରର କେନ୍ତା କ୍ୱାଲିଟି କେନ୍ତା ଅଛି ସବୁ ତମେ ନିଜକେ ଦେଖା। ଏଇ ତେଲେଙ୍ଗାନା ଭିତରେ ଆରି ଏନ୍ତି ମୋର୍ ଭିଡ଼ିଓ ମାନେ ଛାଡ଼ତେ ରୁହେ, ତ ସବୁ ଲୋକ୍ ଦେଖା। ଆରି ଯେ କି ଏନ୍ତି ବି ନାଇଁ ଯେ ମୁଇଁ ଏକଲା ଦେଖିକରି ମୁଇଁ ଏକଲା ଖୁସି ଥିରେ ବି ନାଇଁ, ମୁଇଁ ସବୁକେ ସେୟାର କରବାର୍ ଲାଗି ଚାହୁଁଛେ, ସବୁକେ ଦେଖ, ଯେ କି ମୁଇଁ ଯେନ୍ତା ବାଟେ ଯିବି ଏନ୍ତା ଭିଡ଼ିଓ ଛାଡ଼ବି। ଆମର୍ ତ ଜାନବାର୍ ଏବେ ଦେଖା କେତେ ଗାନ୍ଧିଆ ଅଛେ, ଏନ୍ଟା ତ ଏଇ ବିଲ୍ଡିଂ ଯେ କି ଆମେ କାମେ ଯିବାର୍ ଆଏ, ତ ଏନ୍ତି ନୂଆ ଷ୍ଟାଇଲ୍ ଅଛେ, ତ ତମକେ ଆର୍ କେବେ ନୂଆ ଭିଡ଼ିଓ ଲାଗି ଦେଖେଇବାକୁ ଚାହିଁବି, ଯେ କି ଇଟା ଅଛି ଏନ୍ତି, ତ ବାହାର ନଜାରା ଟିକେ ଦେଖବା। ଯେ କି ସାଇଡ୍ ନେ ଦୁକାନ ବଗେରା ଅଛି, ଇଟା ଅଛି, ଇ ବାଟ ନେ ଯିବାର କାମ ବାଟେ, ଯେ କି ଆସଲେ ପୁରା ଆମର୍ ରୁମ୍ ତ ସବୁବେଲେ ଖୋଲା ଅଛି ରୁହେ, ରୁମ୍ ଖୋଲା ଦେନ, ଯେନ୍ତି କି କେବେ ବି କାମ ନାଇଁ ଜିରୋ। ତ ଇଟା ବି ଲୋକମନ୍ ରହିଲେ ସବୁ ଛାଡ଼ି ଛାଡ଼ି ଗଲେ, ଏବେ ଗଲା ପରେ ଟିକେ କାମ ସରି ଆଇଲା। ତ ଇଟା ରାନ୍ଧବାର ରୁମ୍, ଯେ କି ରୋଷେଇ ରୁମ୍ ଆମର୍ ତିନ୍ ଲୋକର୍ କାଜେ। ତ ଇତାନ ଆନବାରେ ପାଣି, ଯେ କି କେନ୍ ଏବେ ବି ପାଣି ଅଛେ, ପିଇବା ପାଣି ତ କିଣି ଖାଇବା, ଘେନି କରି ଖାଇବାରେ। ଆରେ ଏଟା ଯେନ୍ତି କି ଆମର୍ ଅବସ୍ଥା ରୁମ୍। ତ ଏତେ ବି ବ୍ୟାଗ୍ ବ୍ୟାଗ୍ ସବୁ ଅଛି। ଆର୍ ଗୋଟେ ଶୋଇଲା ଅଛି ଯେ କି ଦେଖବାସ୍। ତ ଇଟା ଆମର୍ ଚୁଲି। ଆରେ ଯେ କି ଦେଖବାକୁ ଗଲେ ଶାଗ୍ ଡାଲର୍ କଥା ତ କିଛି ନି ଆମର୍ ଭାଇ, ଇଟା ଶାଗ୍ ଡାଲ ସବୁ ଏଟା। ତ ଇତାନକେ ଆଲୁ, ବାଇଗଣ, ଟମାଟର ପୁରା ଅଛି। ଆରେ ତ ପୁରା ଇଏ ମାନେ ଧୂଆଁ ଧୂଆଁ କାତ ନାଇଁ କି ପୁରା କପଡ଼ା ଲତା ପୁରା ଖାଲିଆ ଖାଲିଆ ହେଇଯାଏସି, ପୁରା ବିଙ୍ଗି ବିଙ୍ଗା ଖାଲିଆ ହେଇଯାଏସି, ଯେନ୍ତି କି ଏତେ ଦେଖା ପୁରା ଇଏ ହେଇଗଲା ଅଛି। ତ ଇଟା ଡ୍ୟୁଟି ପ୍ୟାଣ୍ଟ ସାର୍ଟ, ଆରି ଇତି ପ୍ୟାଣ୍ଟ ସାର୍ଟ ବି ରଖି ନାଇଁ, ଏଟାର୍ ଲାଗି ଆମେ ଦୁଇଟା ରୁମ୍ ନେଲୁଛେ, ଆରି ଦୁଇଟା ରୁମ୍, ଆରି ହେଲମେଟ ବି ଦେଇକି ପୁରା ବେଶୀ ଦିନ ରଖଲା ଲାଗି ଖାଲିଆ ଖାଲିଆ ହେଇଗଲା ଅଛି। ତ ବାହାରେ କିଛି ଏମିତି ଅଛି ମୋର୍ ଭାଇ, ତ ଆରେ ଗୋଟେ ତମେ ପୁରା ଭିଡ଼ିଓ ଦେଖା। ତ ମୋର୍ ଭାଇ ଭିଡ଼ିଓ ତ ଦେଖଲାସ୍, ତ ତମକେ ଭଲ୍ ଲାଗଲା ଆଜ୍ କି ନାଇଁ? ତ ଯାଇ ମୁଇଁ ବି ଏତ୍କି ବି ଯତର ମତର ଭିଡ଼ିଓ ବନେଇଦେବି, ତ ଭଲ୍ ଲାଗଲା ଆଜ୍ ଲାଇକ୍ କରା, ସବସ୍କ୍ରାଇବ୍ କରା। ତ ଆଜିର ଭିଡ଼ିଓ ଏତ୍କି ଆଏ। ଯଦି ଯେ କି ମୁଇଁ କହିଲି ତମକେ ଯେ ତମେ ଇ ଲଗେ ଦେଖି ନାଇଁ ପାରସ୍, ଯେ କି ବାହାର ସାଇଡ୍ ନୁ ଦେଖିଲେ ଏକା ଜାନି ପାରବାସ୍ ରୁମ୍। ତ ଆରେ ଗୋଟେ ଆମେ ନେକ୍ସଟ ଭିଡ଼ିଓ ଲଗେ ନେଇକିନା ଆଇବୁଛେ। तो तब तक के लिए बाय बाय, जय हिंद।